ହ୍ୟାଲୋ ଏଭ୍ରିୱାନ୍, ରାଧେ ରାଧେ। ମୁଇଁ ଆଜି ଗୁଟେ ଶାଗ୍ ବନାବି, ଆଉ ସେ ଶାଗ୍‌ର ନାଁ ଆପଣମାନେ କହେବେ କମେଣ୍ଟରେ, କାଏଁ ଶାଗ୍ ଆଏ। ଆଉ ସେ ଶାଗ୍ ତ ମୁଇଁ ରାନ୍ଧି ନି ଜାନେ, କେନ୍ତା କରି ରାନ୍ଧସନ୍ କାଣା ଯେ ରାନ୍ଧି ନି ଜାନେ, ଫେର୍ ବି ମୁଇଁ ସେଟାକେ ରାନ୍ଧିଛେଁ। ଆଉ ହେନ୍ତା କରି ରାନ୍ଧସନ୍ କି ଆଉ କାଣା ଯେ ଆପଣମାନେ ବତାବେ। ଚାଲୁନ୍ ଦେଖାମି ବନେଇକିନା। ଦେଖୁନ୍, ଏଟା ହଉଛେ ସେ ଶାଗ୍। ଆଉ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ, ଫୁଲ୍ ଫୁଲ୍ ବାଗିର୍ ଦିଶୁଥିସି, ବଢ଼ିଆ ଦିଶସି। ଆଉ ମୁଇଁ ଇନ କଢ଼େଇ ଗରମ କରିଦେଇଛେଁ, ଆଉ କଢ଼େଇରେ 2 ଚାମଚ ତେଲ୍ ଦେଇଛେଁ। ତେଲ୍ ଗରମ ହେଇଗଲା ପରେ ସୋରଷ ଦେଇଦେଲି, ଆଉ ସୋରଷ ଫୁଟିଗଲା ପରେ ମୁଇଁ ପିଆଜ୍ କାଟିକିନା ରଖିଥିଲି, ପିଆଜ୍ ଦେଇଦେଲି। ଇନ ଦୁଇଟା ବଡ଼ ବଡ଼ ସାଇଜ୍‌ର ପିଆଜ୍ ଦେଇଛେଁ। ପିଆଜ୍ ଟିକେ ଜ୍ୟାଦା ଦେଲେ ଭଲ୍ ହେବା ଭାବଲି ଆଉ ଦେଇଛେଁ। ତାପରେ ଏଇଟା ପିଆଜ୍ ଭାଜି ହେଇଗଲା ପରେ ଇନ ତାର ଉପରେ ବଡ଼ି ଦେଇଦେଲି, ଆଉ ବଡ଼ିକେ ବି ଭଲ୍ ଭାବେ ଭାଜିଦେଲି ଏନ୍ତା। ଆଉ ତାପରେ ଶାଗ୍ ଧୋଇକିନା ରଖିଥିଲି, ଆଉ ସେଟା ଦେଇଦେଲି। ତାପରେ ଇନ ଯେତେ ଲାଗବାର୍ କଥା ନୁନ୍, ସେତେ ଦେଇଦେଲି ନୁନ୍। ଆଉ ଏନ୍ତା ଏଇଟା ଟିକେ ମୁଇଁ ଢାପି ଦେମି ଏବେ, 5 ମିନିଟ୍ ବାଗି ଢାପି ଦେମି। ତାପରେ ଦେଖନ୍, ଏଇଟା 5 ମିନିଟ୍ ପରେ ହେଇଗଲା ଶାଗ୍। ଆଉ ବେଶୀ ଟାଇମ୍ ବି ନି ଲାଗେ, ପୁରା ଜଲ୍ଦି ହେଇଗଲା। ଆଉ ଦେଖନ୍ କେନ୍ତା ହେଇଛେ ଯେ, ହେଇଗଲା ରେଡି ଶାଗ୍। ଚଲୁନ୍ ଖାଏମା, କେନ୍ତା ଲାଗ୍‌ବା ଯେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଫ୍ରେଣ୍ଡମାନେ ଫଲୋଟେ କରିଦେବେ, ଆଉ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ କରବେ, ଆଉ ଭଲ୍ ଭଲ୍ କମେଣ୍ଟ କରବେ। ମୁଇଁ ରାନ୍ଧି ଜାନଲି କି ନାଇଁ ଯେ, କି ଏନ୍ତା କରି ରାନ୍ଧସନ୍ କି ଆଉ ଅଲଗା କରି କରସନ୍ ଆପଣମାନେ ଯେ ମତେ ବତାବେ।